ଜୟ ମା ସମଲେଇ, ଆପଣମାନକେ ସ୍ୱାଗତ ଅଛି ମୋର୍ ଲଙ୍ଗ୍ ଭିଡିଓ ଥି। ଇନେ ମୁଇଁ ବସ୍ ଥି ବସିକରି ଯାଉଛେଁ ଗାଁ, ଯେନ୍ଟା କି ମୋର୍ ମାଇର ମା ଘର୍, ଯେନ୍ଟା କି ବରଗଡ଼ ବରପାଲି ନେ ଅଛି। ବଏଲେ ଏନେ ମୁଇଁ ଖାନା ପିନା କରିକରି ଏନେ ଜରିରେ ଗଦେଇ ଦେଇଛେଁ, କାଏଁଯେ କି ରୁଡ଼େ ପକେନି କି ବସ୍ ଥି ବି ନି ପକାବାର୍ କଥା, ବଏଲେ ହେଥିଲାଗି ମୁଇଁ ଉତିରସି କି ତାପରେ ପକେଇ ଦେସି। ଆଉ ଏଟା ମୁଇଁ ପହଞ୍ଚି ଯିସି, ପହଞ୍ଚି ସାରସି କି ନି ସାରସି, ମୁଇଁ ତ ସିଧା ଶୁଇ ପଡ଼ସି, ଆଉ ସିଧା ରାତି ଉଠ୍ସି ବାଗିର୍ କଥା। ଏତେ ଥକା ଲାଗୁଥିସି ଯେ ଶୋଉଥିସି ଉଠୁଥିସି, ଶୋଉଥିସି ଉଠୁଥିସି। ବଏଲେ ଆମେ ଦୁହି ବହେନ୍ ରେଡି ହେଇଗଲୁନ, ଆଉ ଏଇଟା ବାହାରି ଯିସୁଁ ଆମେ ମୀନା ବଜାର୍ ନିକେ, ଯେନ୍ଟା କି ପାଖେ କାକିନି ଛୋଟେ ମୀନା ବଜାର୍ ବସିଥିସି। ଆଉ ପହଞ୍ଚି ଯାଇସୁ କି ଇନେ ଦେଖି ପାରୁଥିବେ ତ, ଇନେ କିନି ବେଶୀ ଭିଡ଼୍ ନି ଥନ୍, ସବୁଥିରୁ ବଡ଼୍ ମୀନା ବଜାର୍ ନେ ବହୁତେ ଭିଡ଼୍ ଥିସନ୍। ଇନେ ବୁଲା କିନ୍ଦ୍ରା କରସୁଁ, ତାପରେ ଯାଇକରି ଆମେ ଖାନା ପିନା କରି ପକାସୁଁ, ଆଉ ଫେର୍ ପଲେଇ ଯିସୁଁ ଆମେ ଯେନେକା ପ୍ରୋଗ୍ରାମ୍ ହଉଥିସି ଦେଖବାର୍ ଲାଗି। ଆଉ ଏନେକା ଦେଖି ପାରୁଥିବେ, ଆମେ ସବୁ ଇଟା ବହେନ୍ ମାନେ ଆମେ ଖାଇ ପକଉଛୁଁ, ଆଉ ଏନେକା ପଲେଇ ଯିସୁଁ ଦେଖବାର୍ ଲାଗି। ଦେଖି ସାରସୁଁ କି ନି ସାରସୁଁ, ଫେର୍ ଆମେ ଜଲ୍ଦି ପଲେଇ ଯିସୁଁ ଘରକେ ଶୁଇବାର୍ ଲାଗି, କାଏଁଯେ କି ଆମକୁ 3:30 ନୁ ଉଠବାର୍ ଥିସି, ଯେନ୍ଟା କି ଶିବ ବାବା ବରାତି ନେଇକରି ଆସବେ, ବଏଲେ ହେଟା ତ ଦେଖବାର୍ ଆଏ ନା। ବଏଲେ ଆମେ ଭିତରକେ, ମନ୍ଦିର୍ ଭିତରକେ ଯିମୁ କହେସୁଁ କି ଯାଇ ନି ପାରୁଁ, କେତେ ଭିଡ଼୍ ଅଛନ୍ ତ ଦେଖି ପାରୁଥିବେ। ଆଉ ଆଗଦି ମୋର୍ ଭିଡିଓ ଦେଖୁନ୍, ଯେନ୍ଟା କି ପ୍ରସେସନ୍ ଅଛେ। 3:30 ବଜୁ, ମୁଇଁ ଭାବୁଥିଲି କି ମୁଇଁ ଖାଲି ଉଠିକରି ଆଇଛେଁ ବୋଲି, କେତେ ଜନ୍ ଆସିଛନ୍ ଦେଖି ପାରୁଥିବେ। ପୁରା ଏତେ ଭିଡ଼୍, ଏତେ ଭିଡ଼୍ ଯେ କିନି ପୁରା ରୋଡ୍ ପୁରା ଜାମ୍। ଆଉ ଏନେକା ସବକର୍ ଫୋନ୍ ଦେଖ, ଭିଡିଓ କରବାର୍ ଲାଗି ପୁରା ଉଠି ଯାଇଛେ। ବଏଲେ ଏନେ ଆମେ ବି ଭିଡିଓ କରୁଥିସୁଁ। ଆଉ ଏନେ ଶିବ ପାର୍ବତୀ ଏଣ୍ଟ୍ରି ହେଇଯାଇସନ୍, ତାପରେ କରୁଥିସନ୍ ପ୍ରସେସନ୍। ଆଉ ଏନେ ଶିବ ବାବା କିନି ବରାତି ନେଇକରି ପଲେଇ ଆଏସନ୍। ସକାଲ୍ ହେଇଗଲାନ, ଫିର୍ ବି ଲୋକ୍ କମବାର୍ ନି ଦେଖବାର୍ଟା ଶିବ ବାବାର ବରାତି। ତାପରେ ଯାଇକରି ଇଟା ସକାଲ୍ ବେଲର୍ ଭିଡିଓ ଏ, ଯେନ୍ଟା କି ଆମେ ମହାପୁରୁର ଦର୍ଶନ କରି ପକାସୁଁ, ତାପରେ ଯାଇକରି ଆମେ ଭୋଗ୍ ଖାଇବାର୍କେ ପଲେଇ ଆଇସୁଁ। ଭୋଗ୍ ଖାଇ ସାରସୁଁ କି ତାପରେ ଯାଇକରି ଫିର୍ ଆମେ ଏନେ ଘର୍ ପଲାବାର୍କେ ରେଡି ହେଇଯାଉଥିସୁଁ। ବଏଲେ ମୁଇଁ ଦେଖସି ଏତେ ସୁନ୍ଦର୍ ସୁନ୍ଦର୍ ପେଣ୍ଟିଂ କାଟିଛନ୍, ଯେନ୍ଟା କି ଦେଖିକରି ମତେ ପୁରା ଖୁସ୍ ଲାଗିଗଲା। ଆପଣମାନେ ବି ଦେଖୁଥିବେ, ଏକ ଟୁ ଏକ କଲାକାର ବନେଇଥିଲେ। ତାପରେ ଇଟା ରାତିକା ଆମେ ଖାଇ ପକାସୁଁ, ଫେର୍ ପଲେଇସୁଁ ପ୍ରୋଗ୍ରାମ୍ ଦେଖି। ଇନେକା ଆଇଥିସନ୍ ଆମର୍ ଦୀପ୍ତି ରେଖା ମ୍ୟାମ୍, ଯେନ୍ଟା କି ଆମକୁ ପୁରା ଏଣ୍ଟରଟେନମେଣ୍ଟ କରୁଥିସନ୍, ପୁରା ମସ୍ତ କରୁଥିସନ୍। ଆଉ ଗୁଟେ ବଡ଼୍ ମୀନା ବଜାର୍ କିନି ଉମା ଦା ଆଇଥିସନ୍। ବଏଲେ ଆମେ ତ ଇନେ ଦୀପ୍ତି ରେଖା ମ୍ୟାମ୍ର ପ୍ରୋଗ୍ରାମ୍ ଦେଖବାର୍ ଲାଗି ଥିସୁଁ, ଆଉ ଉମା ଦାର ପ୍ରୋଗ୍ରାମ୍ ଦେଖବାର୍ ଲାଗି ନି ଯାଇପାରୁଁ, କାଏଁଯେ କି ସେ ବହୁତ ଦୂରେ ଥିସନ୍। ଇଟା ଆର ଦିନର୍ ଭିଡିଓ ଏ। ଇନେ ମୋର୍ ମାଇ ଘରେ କେତେ ସୁନ୍ଦର୍ ସୁନ୍ଦର୍ ଚଢ଼େଇମାନେ ରଖିଛନ୍ ତ ଦେଖି ପାରୁଥିବେ। ମୁଇଁ ଟିକେ ଭିଡିଓ ଟିକେ କରି ପକାସି କହେଲି। ତାପରେ ଯାଇକରି ଇନେ ଶିବ ପାର୍ବତୀର ବିହା ସରି ଯାଇଥିସି, ଯେନ୍ଟା କି ଆପଣମାନେ ଦେଖି ପାରୁଥିବେ, ବଏଲେ ସଭେ ଦର୍ଶନ କରବାକେ ଆଇଥିସନ୍। ବଏଲେ ଆମେମାନେ ବି ଯାଇଥିସୁଁ, ଇଟା ଦର୍ଶନ କରି ସାରସୁଁ କି ତାପରେ ଆମେ ଫିର୍ ସେ ବାହାରି ଯାଇସୁଁ ସବୁ ମନ୍ଦିର୍ ମାନେ ବୁଲବାର୍ ଲାଗି। ଆଉ ଏନେକା ଯେନେ ଶିବ ବାବା ଥିଲେ ସେ ଜାଗା, ଯେନ୍ଟା କି ଭିତରେ ଦେଖି ପାରୁଥିବେ। ଫେର୍ ଆମେ ଇଟା ସମଲେଇ ମନ୍ଦିର୍ ପଲେଇ ଆଏସୁଁ, ଯେନ୍ଟା କି ବରପାଲିର ଏ। ଏନେ ସମଲେଇ ମନ୍ଦିର୍, ଫିର୍ ଆଗଦି ଦେଖି ପାରୁଥିବେ ହଲଦିଆ କଲର୍ର ଘର୍ ଅଛି, ବାଗିର୍ ଅଛି, ହେଟା ଜଗନ୍ନାଥ ମନ୍ଦିର୍, ଫିର୍ ପିଙ୍କ କଲର୍ର ଅଛି, ସେଟା ଦୁର୍ଗା ମନ୍ଦିର୍। ହେନ୍ତା କରି କରି ଆମେ ସବୁ ମନ୍ଦିର୍ ବୁଲି ଦେସୁଁ। ଆଉ ତାପରେ ଯାଇକରି ଆମେ ଫିର୍ ଘର୍ ଲାଗି ଫିର୍ ବାହାରି ଯାଇସୁଁ। ଫିର୍ ରାତିକା ବଡ଼୍ ମୀନା ବଜାର୍ ଯିବାର୍ ଲାଗି ବାହାରସୁଁ କି ଏତେ ଭିଡ଼୍ ଦେଖିକରି ତ ମତେ ତ କାହିଁ ଆଇଲି ବାଗିର୍ ଲାଗି ଯାଉଥିସି। ଏତେ ଭିଡ଼୍ ଯେ ମତେ କିଏ କୁହନି ମାରି ଦଉଛେ, କିଏ ବିଧା ମାରି ଦଉଛେ, ମୁଇଁ ତ କିଛି ଜିନିଷ୍ ଘିନି ନି ପାରୁଥି। ଆଉ 5 ଟଙ୍କିଆ 10 ଟଙ୍କିଆ ମାଲ୍ ନିକି ଯିବାଟା ତ ବହୁତ ମୁସ୍କିଲ୍ ଥିଲା। ଫିର୍ ବି ମୁଇଁ ଆଉ କମ୍ ହେ କେଁ, ମୁଇଁ ଆଉ ମୋର୍ ବହେନ୍ କରି ପଲେଇ ଗଲୁଁ, ଯେନ୍ ଯେନ୍ଟା ଘିନା ବିକା କରବାର୍ କଥା ଘିନି ପକାଲୁଁ। ଇଟା ଯେନ୍ ଦିନ ଘର୍ ଆଏବାର୍ ଦିନ୍ ଥିସି, ସେ ଦିନର୍ ଭିଡିଓ ଏ, ଯେନ୍ଟା କି ଇନେ ମାଇଁ ସବୁ ଇଟା ଖାନା ପିନା ବନେଇଥିଲେ। ବଏଲେ ଏନେକା ଆମର୍ ବସ୍ ବି ବାହାରି ଯାଇଥିସି ନ, ବଏଲେ ଆମେ କେତେ ଜଲ୍ଦି ଜଲ୍ଦି ଖାଉଛୁଁ ତ ଦେଖି ପାରୁଥିବେ, ମୁଇଁ ତ ଷ୍ଟାର୍ଟ ବି ନି କରିଥାଏନ। ବଏଲେ ଏନେ ସବୁ ମାମୁଁ ମାନେ ମୋର୍ ମାଇଁକେ ଛାଡ଼ି ଯାଇଥିଲେ। ଆଉ ହେ ଜାଗାଟା କିନି ପୁରା ଇମୋସନାଲ୍ ଲାଗିଯାଇସି, ଯେତେବେଲେ ଗୁଟେ ଝିଟେ ମତଲବ୍ ତାକର୍ ମା ଘର୍ ଛାଡ଼ିକରି ଆଏବେ। ତାପରେ ଯାଇକରି କିନି ଏନେ ଦେଖି ପାରୁଥିବେ, ବଡ଼ଗଡ଼କେ ପହଞ୍ଚି ଯାଇସୁଁ କି ଏତେ ବର୍ଷା ହଉଥିସି, ଲେକିନ୍ ପବନ୍ ବି ବହୁଥିସି, ଭଲ୍ ବି ଲାଗୁଥିସି। ବଏଲେ ଏନେକା ଆମେ ଟିକେ ବେଲ୍ ରହେସୁଁ, ଫିର୍ ଆମେ ବାହାରି ଯାଇସୁଁ ଘର୍ ଲାଗି। ଆଉ ଏନେକା ମୁଇଁ ଆଗାଡ଼େ ବସି ଯାଇଛେଁ ଆଉ ମସ୍ତ ଭ୍ୟୁର ଏନ୍ଜୟ କରୁଛେଁ। ଯଦି ମୋର୍ ଭିଡିଓ ଆପଣମାନକେ ଭଲ୍ ଲାଗଲା, ଲାଇକ୍ ଟେ କରବାର୍କେ ଭୁଲବେନି, ସବସ୍କ୍ରାଇବ୍ ଜରୁର୍ କରବେ। Bye bye.